So hey guys, hello and welcome to my new vlog. New vlog ବେଲେ କାଣା, ନୂଆ ଚ୍ୟାନେଲ୍ ବି ହେ। ଆଉ ନୂଆ ଚ୍ୟାନେଲ୍ ଇଥିର୍ ଲାଗି କାଁଜେ କି ପୁରୁଣା ବି ଚ୍ୟାନେଲ୍ ଥିଲା, ବାକି ସେ ପୁରୁଣା ଚ୍ୟାନେଲ୍ କଣ୍ଟିନ୍ୟୁ ନାଇଁ କରବାର ମୁଇଁ, ହେଥିର୍ ଲାଗି ଏଇଟା ନୂଆ ଚ୍ୟାନେଲ୍ ଗୁଟେ ନୂଆ କ୍ରିଏଟ୍ କରିଛେଁ ମୁଇଁ। ଆଉ ଦେଖମା ଆଜକା କାଣା କାଣା ହଉଛେ। ଆଉ ଇ ଚ୍ୟାନେଲ୍ରେ ଖାଲି ଡେଲି ବ୍ଲଗ୍ ଆଏବା। ଆଉ ଆଜକା ବୁଲି ବୁଲା ଯିମା କେନ୍ କେନ୍ ଆଡ଼େ। ଆଉ ଟିକେ ହସ୍ପିଟାଲ ବି କାମ ଅଛେ, ସେଥି ବି ଯିମା ଟିକେ। ଆଉ ଦିୱାଲୀର ଫଟକା ଫଟକା ଘିନବାର ଅଛେ, ତ तो चलिए शुरू करते हैं। ବୁଲି ଆମା, ତ ଚାଲ। ତ ଇଟା ବୁଲବାର କିନ୍ଦରବାର ସଜେ ସଜେ ପଲେଇ ଆଇଛୁ ଆମେ ଇଟା ବୁଲି, ବୟାନଗର ମାମା ଚକ୍। ଇଟା ମୋର୍ ଭାଇ ଆଏଲା, ମତେ ଘିନବାର ଲାଗି ଆନି ଦେଇଛେ। ଆନ, କାଣା ଆନ, କିଛି ବି। अरे, कहना क्या चाहते हो? कौन है? ଇଟା ନିକଟେ, ବଡ଼ବା ଇଟା, ଚେହେରା ଦେଖ ୟା। କାଣା ନଉଛ? ଥମ୍ସ ଅପ୍ ନେଇଯାଅ ଦୁଇଟା, 20 ବାଲା। ନାଇଁ, ନାଇଁ, ଷ୍ଟିଙ୍ଗ ଗୁଟେ ଦବ। ଥମ୍ସ ଅପ୍, ଥମ୍ସ ଅପ୍। କାଏଁଟା? ଷ୍ଟିଙ୍ଗ ଗୁଟେ ଦବ। ଭଲ୍ କରି କହ ଟିକେ। ଖାପି କାଏଁ ଯାଉଛ? Red, red. ପିଲା ଖାଲି ଛେକି ହଉଛେ, ବ୍ଲଗ୍ ଥି ନି ଆସେ କହୁଛେ। ଆଜକା ହାଫ୍ ପ୍ୟାଣ୍ଟ ଥି ବୋଲିକରି ଲଜଉଛେ ଟିକେ। ନା ହୋ, ସୋନୁ ବାବୁ, ହାଫ୍ ପ୍ୟାଣ୍ଟ ଥି ଲଜଉଛ। ଗାଡ଼ି ଫାଡ଼ି ମତେ ଚଲାବାର୍ କେ ନି କହେବ, ମୁଇଁ କରୁଛେଁ ବ୍ଲଗିଂ। ଇ ବ୍ୟାକଗ୍ରାଉଣ୍ଡ ବ୍ଲର୍ ହେଇଯାଉଛେ ନା, ହେଥିର୍ ଲାଗି ମଜା ନି ଲାଗ୍ବା। 4K ଥି ରେକର୍ଡିଂ କରିବି ବେଲେ ଭେଲ୍ ସାୟଦ୍ ଆଏବା ସବୁ। ଚେହେରା କେନ୍ତା କେନ୍ତା ଲାଲ୍ ହେଇଯାଇଛେ କେଁ? ସୌରଭ ଯୋଶୀ, ସୌରଭ ଯୋଶୀ ଫେର୍ କାଟମା, ଚିନ୍ତା ନାଇଁ କର, ସମ୍ବଲପୁରୀ ବ୍ଲଗ୍ ଥି। କାଣା, କାଣା? ପୁରା ନର୍ମାଲ ଜିନିଷ୍। ଚલો, ଯାଉଁ ଆଉ ତମକେ ମୁଇଁ କଲ୍ କରୁଛେଁ କହିଲି ନ, ଫିର୍ କଣ୍ଟିନ୍ୟୁ କରୁଛେଁ। ଆଉ ତ ଫିର୍ ଆମେ ଷ୍ଟାର୍ଟ। କେନ୍କି ଯିମା? କାଁ କାମ କରୁଥିଲ ତମେ? କହ କିଛି। ଏଦି ବି ଦେଖ। ଇ ତାକୁ ବି ଦେଖ। ବେଲେ କାମ ହେବା, ମୋର୍ ଦି ଦେଖାଲେ ଖାଲି ଥୁଡ଼ି ହେବା। ଏ, କଣ୍ଟେଣ୍ଟଟା ତମେ ଦେବ ନା କେନ୍? କଣ୍ଟେଣ୍ଟଟା ତୁମର୍ ନେ ଅଛେ, ମତେ ଯାହା ଲାଗୁଛେ। ହେନ୍ତା ଗୋଟେ ଭିଡିଓ ଚଲଉଛେ, ଥୁକସନ୍ କାଏଁ ହୋ, ପାପି? ହେଁ? ମନ୍ଦିର ସାମ୍ନା। ତ ହେଟା ଯେନ୍ ପାରୁଥିବେ। ଫେର୍ ଏଖେନ୍ ଦେଖ, ବ୍ଲଗ୍ ଚଲୁଛେ, କାଁ କରି ଏନ୍ତା ଜାନ୍ତା କହୁଛ ତମେ? ତୁମେ ତ କହେବା ନି ନା, ବ୍ଲଗ୍ ଚଲଉଛେ ବୋଲି। ବ୍ଲଗ୍ ସୁଟ୍ କରୁଛେ, ଫିର୍ କାଁ ବତେଲା ହେବା କେଁ? ଫେର୍ ଯେତେ ଅସଭ୍ୟ କଥା ମାନେ ନି କହ। ତ ଆମେ ଏଟା ଲକ୍ଷ୍ମୀ ମନ୍ଦିର ପଲେଇ ଆଇଛୁଁ। ଏଖାନେ ନା ବସିକରି ଟିକେ କଥାବାର୍ତ୍ତା ଲାଗମୁ, ଯେତେଟା ନି କରୁ। ଆଉ ହେଟା ଆମର ସେଲ୍ଫି ପଏଣ୍ଟ ବୟାନଗରର। ଆକେ ଯାହା ଆଇଛନ୍। ନା, କହିଦିଅ। ବୁଝିଲ? ଚଲବା ତ? ଚିନ୍ତା ନାଇଁ କର, ବିପ୍ ଲଗେଇଦେମି। ବିପ୍ ଲଗେଇଦେମି, ହେଲା? କହ କିଛି କିଛି। ଆଉ ବନ୍ଦ କର ତମେ। ଏ ପିଲା। ପଛେ ରହ, ମତେ ଭାବି ଦିଅ, ତାର ବାଦ। ଯେନ୍ତା କି ଦେଖିପାରୁଥିବ, ଏଖେନ୍ ଆମେ ଅଛୁ ଲକ୍ଷ୍ମୀ ମନ୍ଦିର ନେ। ଇ ଜାଗାଟା ଗୁଟେ ଅଲଗା ଏ, ଇନ ସୁକୁନ ଲାଗ୍ସି ଆଏବ ବେଲେ। ଖାସ୍ କରି ଇ ଟାଇମ୍ରେ। କେତେ ବଜୁଛେ ଏଖେନ୍? 2:30, 3 ବଜବା ଆଉ। ଦେଖ, ଇ ଜାଗାଥି ଅଛୁ ଆମେ। ବସ୍ନୁ, ଟିକେ ଟିକେ ଭଲ୍ ଲାଗଲା ଏଖେନ୍ ବାହାରମୁ। ଏ ପାଖର ଅନ୍ତର ରହ ବେଲେ ଆଏବ ଇନକେ। ଇଟା ଲକ୍ଷ୍ମୀ ମନ୍ଦିର ବୟାନଗର। ଲକ୍ଷ୍ମୀ ମନ୍ଦିର ଆଇଲେ ବି ଚଲବା, ତାରପରେ ତୁମର ଚଣ୍ଡୀ ମନ୍ଦିର ଯିବ ବେଲେ ବି ହେବା, ଶାନ୍ତି ଲାଗ୍ସି। ଆସ କେବେ ଆଉ ଭିଜିଟ୍ କର ଜାଗାକେ, ଦିଲ୍ ଖୁସ୍ ହେଇଯିବା ତୁମର। ଠିକ୍ ଅଛେ, ଏଖେନ୍ ବାହାରମା। ଦେଖ, ଏଇଠି ମାନେ ଢକ୍କନ୍ ଲଗଉଛନ୍, ଥମ୍ସଅପ୍ର ଢକ୍କନ୍, not ଲାଗିଛେ। ଆଜି ତ ଯାତ୍ରା ଏ। ଇଟା ଆମର ଏରିଆର ପିଲାମାନେ ଭଲ୍ କରୁଛନ୍। ଦେଖୁଛ ତ କେତେଟା ଦୁକାନ ଅଛେ ଯେନେ। ଇଟା ଆମର ବୟାନଗର ଏ। ଭିତରେ ପରେ ଯିମା ଆମେ ଏଖେନ୍ ଗାନ୍ଧୀ ଛକ, ଗାନ୍ଧୀ ଛକ ଦେଖମା କେନ୍ତା କେନ୍ତା ଅଛେ, କାଣା ଅଛେ। ଏନେ ବି ପ୍ରପର ଦେଖାମି ଭଲସେ। ତ ଚାલો ଏଖେନ୍ ଭେଟମା ଡାଇରେକ୍ଟ ଗାନ୍ଧୀ ଛକ। ସୋ, ମୁଇଁ ଆସିଗଲି ଘର୍, ଆଉ ଦେଖଲି ଗାନ୍ଧୀ ଛକ ନେ ଏତ୍କି କିଛି ଭିଡ଼୍ ହେନ୍ତା କିଛି ଖାସ୍ ନି ଥାଇ ବେଲେ ପଲେଇ ଆଇଲୁ। ଟ୍ରାଏ କରବି ବେଲବୁଡ଼ା ଯିବାର୍ କେ, ଆଉ ଯେନ୍ଟା ହେବା ଦେଖାବି। ଆଉ ଆଜିର୍ ଲାଗି ବ୍ଲଗ୍ଟା ଏତ୍କି ଥିଲା। ଯଦି ବ୍ଲଗ୍ଟା ଭଲ୍ ଲାଗଲା ତ ସବସ୍କ୍ରାଇବ୍ କରୁନ୍ ଚ୍ୟାନେଲ୍ କେ, ଲାଇକ୍ କରୁନ୍ ଭିଡ଼ିଓ କେ, ଆଉ ଯଦି କିଛି ଭଲ୍ ଲାଗଲା ୟା ଫିର୍ ଭଲ୍ ନି ଲାଗଲେ ବି କମେଣ୍ଟ କରିକି ବତାବେ ଜରୁର, ଯେନ୍ତିକି ମୁଇଁ ଆଉ ଗୁଟେ ବ୍ଲଗ୍ ଥି ସେ ଜିନିଷ୍ କେ ସୁଧରାବାର୍ କେ ଚେଷ୍ଟା କରମି। Thank you.